ସାଙ୍ଗମାନେ, welcome back to my new vlog. ତ ସାଙ୍ଗମାନେ, ଆଜି ମୁଇଁ ଆସିଛେଁ ଗୁଟେ ଜାଗାକେ, ଯେନ କି ଆମର୍ ବରଗଡ଼େ ମିଲୁଛେ ସବୁଠୁ କମ୍ ରେଟ୍ର ସାମାନ। ଦିଲ୍ଲୀ ବଜାର ଆସିଛେ, ଯେନ କି 15 ଟଙ୍କାରେ ସବୁ ସାମାନ ମିଲୁଛେ। 500ରୁ ବେଶୀ ଭେରାଇଟି ଅଛେ, ଆଉ ସେ ଯେନ୍ ବି ଜିନିଷ୍ ଘିନୁନ୍ ଆପଣ, 15 ଟଙ୍କା ହିଁ ପଡ଼ବା, ଅଧିକା ରେଟ୍ ନାଇଁ ପଡ଼େ। ତ ଦେଖୁନ୍ ଫ୍ରେଣ୍ଡ, କେତେ ଭିଡ଼ ଯେ ପୁରା ରାସ୍ତାରେ ତ ଆନା ଜାନା ବି ମୁସ୍କିଲ ହେଇଥିଲା ସିଢ଼ି ଉପରେ ଚଢ଼ବାରଟା। ତ ଦେଖୁନ୍, ଭିତରକେ ଆଇ ସାରିଲା ପରେ କେତେ ଭିଡ଼ ଅଛନ୍। ଆଉ ଏଇଟା ଆମେ ଆସିଥିଲୁ ସଣ୍ଡେ ଦିନ, ବାକି ସବୁଦିନ ଭିଡ଼ ହଉଛେ, କାଏଁ କି 15 ଟଙ୍କାରେ ସାମାନ କାଣା ମିଲବା ସବେ ଦେଖବାର୍ କେ ଚାହୁଁଛନ୍। ତ ଚାଲୁନ୍, ମୁଇଁ ଆପଣଙ୍କୁ ଦେଖାମି। ଦେଖୁନ୍ ଫ୍ରେଣ୍ଡ, ଇନ ପେନସିଲ୍ ମାନେ ଥିଲା, ଯେନ୍ଟା କି ଚାର୍ ଚାର୍ଟା ପାଞ୍ଚ ପାଞ୍ଚଟା ସେଟ୍ ମାନେ ଥିଲା। ତାପରେ ସବୁ ଚାମଚ ମାନେ ଥିଲା, ଆଉ ଘରର ସବୁ ସାମାନ, ବ୍ରସ୍ ନେଇକରି, ତିନିଟା ଲେଖା ବ୍ରସ୍ ଥିଲା ସେଥିନ୍, କଲର୍ ଥିଲା, ଦେଖୁନ୍, ଚାବି ରିଙ୍ଗ, ଆଉ ସବୁ ଭଲ୍ ଭଲ୍ଟା ମାନେ ଥିଲା, ନା କିଛି ଖରାପ। ତାପରେ ଦେଖୁଛେଁ ଆଗକେ ଆଉ କାଣା, ବ୍ରସ୍ ଅଛି, ଦେଖୁନ୍, ଟର୍ଚ ଅଛି, କଲର୍ ଅଛି। ଦେଖୁନ୍, ମହମବତୀ କଲର୍ ବି ଅଛି, ସ୍କେଚ୍ ପେନ୍ ବି ଅଛି, ତାର ସାଙ୍ଗେ ଡଟ୍ ପେନ୍ ମାନେ ଅଛି। ଆଉ ଏତେ ମେକଅପ୍ର ଜିନିଷ୍ ମାନେ, ସବୁ ଜିନିଷ୍ ମାନେ ଅଛି, ଆପଣଙ୍କୁ ମୁଇଁ ଆଗକେ ଦେଖଉଛେଁ। କପ୍ ଅଛି, ଦେଖୁନ୍, କମ୍ପାସ ବକ୍ସ ଥିଲା, ଚାମଚ ମାନେ। ଆଉ ଇଆଡ଼େ ଦେଖୁନ୍, ଏଇଟା ସେ ଆଇସ୍ ବନାବାରଟା, କାଣା କହେସନ୍ ଏନି, କମ୍ପାସ ମାନେ ଦୁଇ ତିନି ପ୍ରକାର ଅଛି। ଦେଖୁନ୍, ସିଆଡ଼େ ପେନ୍ ବୁଡ଼ାବାର ଲାଗି ଯେ କାଣା ଯେନ୍ କହେସନ୍, ମୁଇଁ ତ ନାଇଁ ଜାନି, ପ୍ଲାଷ୍ଟିକ୍ର ଥିଲା ସେନ। ହ୍ୟାଙ୍ଗର ଅଛି ଏନ, ଦେଖୁନ୍, ସ୍ପ୍ରେ ବାଲା ବୋତଲ ଅଛି। ମୁଇଁ ବି ଆନି ପକାଲି ଏଇଟା, କାଲି ମତେ ବି ଦରକାର ଥିଲା। ତ 15 ଟଙ୍କା ବହୁତ ଭଲ୍ ଥିଲା। ବ୍ରସ୍ ଦେଖୁନ୍ ଫ୍ରେଣ୍ଡ, ତାପରେ ବେଲା ବାଡ଼ି, ଆଉ ବି ଆଗକେ କାଣା, ସାବୁନ ଡବା ମାନେ ଦେଖୁନ୍ କେତେ ଭେରାଇଟିର ଅଛେ। ଆଉ ଏଇଟା ବେସିନ୍ରେ ଦେବା ଯେନ୍ ମଇଲା ମୁଲି ଅଟକାବାର ଲାଗି, ଆଉ ତାର ସାଙ୍ଗେ ବାସନ ସଫା କରବାରଟା। ଆଉ କାଣା ଅଛି ଆକୁ ଦେଖୁଛନ୍ ଟିକେ ରହ। ଏତେ ଭିଡ଼ ଥିଲେ ନା, ଭିଡ଼ିଓ ବନାବାଟା ବହୁତ ମୁସ୍କିଲ ପୁରା ହଉଥିଲା। ଇଆଡ଼େ ଦେଖୁନ୍, ଡାଲା ମାନେ, ଚାଙ୍ଗରି ମାନେ, ଜାଣା କହିବେ, ଡବା ମାନେ, ବଡ଼ ବଡ଼ ଡବା ମାନେ 15 ଟଙ୍କାରେ ମିଲୁଥିଲା ଫ୍ରେଣ୍ଡ। ତାର ସାଙ୍ଗେ ଚାମୁଚ ମାନେ ବି ଥିଲା ଅଧା ତିନ୍। ତ ଦେଖୁନ୍, ଆଉ ଏଇଟା ନା, ଆମର କାଣା, ବୋତଲ ସଫା କରବାରଟା। ତ ଏଇଟା ମୁଇଁ ବି ଗୁଟେ ଆନଲି, 15 ଟଙ୍କା ଥିଲା। ବୋତଲ ନା ଯେନ୍ ମଇଲା ରହି ଆସି ତଲେ, ତ ସଫା କରବାର୍ ଲାଗି ସହଜ ହେସି। ତାପରେ ଦେଖୁନ୍, ଆଉ ଦେଖୁଛେ ଚାଙ୍ଗରି ମାନେ ଅଛି, ଡାଲା ମାନେ, ବହୁତ ସୁନ୍ଦର ସୁନ୍ଦର ପ୍ଲେଟ୍ ମାନେ ବି ଥିଲା, ପ୍ଲାଷ୍ଟିକ୍ ପ୍ଲେଟ୍ ମାନେ ସବୁ। ଏଇଟା ଦେଖୁନ୍, କାଞ୍ଚର ଟାଇପ୍ର ଥିଲା ଆଉ ବହୁତ ଭଲ୍ ଥିଲା। ଇଆଡ଼େ ଦେଖୁନ୍ ପ୍ଲେଟ୍ ମାନେ ଫ୍ରେଣ୍ଡ, ଛୋଟ ଛୋଟଟା, ବଡ଼ ବଡ଼ଟା ସବୁ ଥିଲା, ଆଉ ସବୁ 15 ଟଙ୍କା। ଜାଣା ବି ନେବେ, ସବୁ ଅଲ୍ ଟୋଟାଲ୍ ସବୁ 15 ଟଙ୍କା ଥିଲା ଇନ। ଆଉ ଇଆଡ଼େ ଦେଖୁନ୍, ଆମର ଷ୍ଟିଲ୍ର ବାସନ ମାନେ ଥିଲା। ଏଇଟା ଜାଣା ବି ଅଛେ, ସବୁ 15 ଟଙ୍କା। ଦେଖୁନ୍ ଫ୍ରେଣ୍ଡ, ଆପଣ ଦେଖିପାରବେ, ତେଲ ବାହାର କରା ବି ବହୁତ ଭଲ୍ ହେସି ଏଇଟା ଚାମଚଟା। ଏଇଟା ଦେଖୁନ୍, ପୂଜା କରବାର୍ ଲାଗି ଜାଗର, ଧୂପ ଖାଡ଼ି, କୁଚା, ସବୁ ଅଲ୍ ଟୋଟାଲ୍ ସବୁ। ତାପରେ ଦେଖୁନ୍, ଦର୍ପଣ ମାନେ ଥିଲା, ପାନିଆ, ତାପରେ ଆଗକେ ଡଟ୍ ପେନ୍ ମାନେ ଏଇଟା ଥିଲା କେତେଟା ସେଟ୍ ମାନେ, ଷ୍ଟୁଲ, ଆହୁରି ବହୁତ ଜିନିଷ୍ ଅଛି, ଆପଣ ଦେଖିପାରିବେ ନାଁ ବି। ତାପରେ ଦଉଡ଼ି ନୁହେଁ, ସବୁ ଜିନିଷ୍, ଘର ଛୋଟରୁ ବଡ଼ ଜିନିଷ୍ ସବୁ ଥିଲା, ଛୋଟ ଛୋଟା ବଡ଼ ବଡ଼ଟା ସବୁ ଜିନିଷ୍ ମାନେ। ଦେଖୁନ୍ ଫ୍ରେଣ୍ଡ, ପାନିଆ ଥିଲା, ଇଆଡ଼େ ବ୍ରସ୍ ଅଛି, ଇଆଡ଼େ କାଣା କହେସନ୍, ସବୁ ଅଛି, ଲାଇଟର ଥିଲା। ତାପରେ ନା, ଆମର ଶାଗ ସୁଗି ଧୋଇବାର୍ ଲାଗି ଚାଙ୍ଗରି ଥିଲା ସେଇଟା। ତାପରେ ଏଇଟା କ୍ରିମ୍ ମାନେ ଥିଲା, ଦେଖୁନ୍, ପାଉଡର ମାଖବାର ପଫ୍ ନୁ ନେଇକରି କ୍ଲଚର, କ୍ଲିପ୍, ଆଉ ବହୁତ ପ୍ରକାର ଡଟ୍ ପେନ୍ ମାନେ ଥିଲା। ତାର ସାଙ୍ଗେ ଆଉ ଦେଖ, ଚାକୁ ମାନେ ଅଛେ। ତାପରେ ଆଲୁ ଛଞ୍ଚା, ଯେନ୍ ସାଙ୍ଗେ ଛାସୁଁ ସବୁ ଜିନିଷ୍, ସିନ୍ଦୁର ଫରୁଆ। ଦେଖୁନ୍, ଏଇଟା ୱ୍ୟାକ୍ସ କରବାର କିଛି ଗୋଟେ ଥିଲା। ତାପରେ ଆଗକେ ଦେଖଉଛେ ଆଉ ଟିକେ ଟିକେ। ତ ସାଙ୍ଗେ ଏତେ ଭିଡ଼ ଥିଲା, କାଣା କହେମି, ଆପଣ ଭାବି କେନ୍ତା ଭିଡ଼ିଓ ବନଉଛେ ଦେଖୁନ୍ ପହଲା। ତାପରେ ଉପରେ ବି ଦେଖୁନ୍, ମୋବାଇଲର ଯେନ୍ ଆମେ ତାର ଲଗାସୁଁ, ମୋବାଇଲ ଚାର୍ଜ କରି ନାଇଁ ହିଟବା କି ନାଇଁ ମୁଡ଼ି ହେବା ବୋଲିକରି, ହେଟା ନୁ ନେଇକରି, ତାରପରେ ଛୋଟ ଛୋଟ ଛୁଆମାନଙ୍କର ଚଷମା, ତାପରେ ଆମେ ପାଉଡର ଲଗାସୁଁ ଯେନ୍, ସେଟା ବି ଥିଲା। ଆଉ ସବୁ 15 ଟଙ୍କା। ଛୁଆମାନଙ୍କର ଟ୍ରେନ୍ ଦେଖୁନ୍, ଛୋଟ ଛୋଟ ଛୁଆମାନେ, ଆଉ ଛୁଆମାନଙ୍କର ଖେଳନା ବି ବହୁତ ସାରା ଥିଲା। ତାପରେ ଇୟରିଙ୍ଗ ମାନେ ଦେଖୁନ୍ ଫ୍ରେଣ୍ଡ, ବହୁତ ସୁନ୍ଦର ସୁନ୍ଦରଟା ଥିଲା, ମାତ୍ର 15 ଟଙ୍କା। ଭାବୁନ୍, ମାତ୍ର 15 ଟଙ୍କା ଥିନ୍ ସୁନ୍ଦର ସୁନ୍ଦର ଇୟରିଙ୍ଗ, କ୍ଲୋଚର ମାନେ। ଆଉ କ୍ଲୋଚରର ଏତେ ଭେରାଇଟି ଥିଲା କି କାଣା କହେମି, ଆପଣ ଭିଡ଼ିଓ ଆଗକେ ଦେଖିଥିଲେ ଯାଉନ୍। ଦେଖ, ପିନ୍ ମାନେ ଏ। ତାପରେ ଦେଖୁଛେଁ ଆଗକେ, ଦେଖୁନ୍, ଏଇଟା ଥିଲା, ଚେନ୍ ଥିଲା ଆଉ ଇୟରିଙ୍ଗ ଦୁଇଟା ସେଟ୍ ଥିଲା। ମୁଇଁ ବି ଗୁଟେ ଆନିଛେ ବ୍ଲାକ୍ କଲର୍ ମିଷ୍ଟି ଲାଗି। ଆଉ ଦେଖୁନ୍ ଏ ଫ୍ରେଣ୍ଡ, ଏଇଟା ଷ୍ଟିକ୍ ମାନେ ବାଲେ ଲଗାବାର୍ ଲାଗି, ଏତେ ଯେନ୍ ଗରମ ଲାଗୁଛେ କାଣା କହବ, ଏଇଟା ଦରକାର ଆମକୁ ଯେନ୍ତା ହେଲେ ବି। ତାପରେ ଛୋଟ ଛୁଆମାନଙ୍କର ଲାଗି ହେୟାର ବ୍ୟାଣ୍ଡ ମାନେ, କ୍ଲୋଚର, clip, baby clip, pin, rubber band, ଚୁଡ଼ି, ଆଉ ସବୁ ସାମାନ ମାନେ ଦେଖିଛନ୍। ରିବନ୍ ଦେଖୁନ୍ ଫ୍ରେଣ୍ଡ, କ୍ଲୋଚର ଦେଖୁନ୍, ବହୁତ ଭଲ, ସବୁ 15 ଟଙ୍କା ଏଇଟା। ଆଉ ଭିଡ଼ ଏତେ ହେଇଥିଲେ ଯେ କି ସବେ ସାମାନ ପତର ଇଆଡ଼୍ ସିଆଡ଼୍ ସବୁ କରିଦେଇଛନ୍। ବିନ୍ଦି ମାନେ ଅଛେ, ଆପଣ ଗଲେ ଦେଖିପାରିବେ। ଏଇଟା କ୍ଲୋଚର ଦେଖୁନ୍, ଛଅଟା କ୍ଲୋଚରକେ ମାତ୍ର 15 ଟଙ୍କା। ତାପରେ ଆଗକେ ଦେଖୁନ୍, ପୂଜା ପାଠ ଅଛେ ତ ସେ ତୋରଣ ଯେନ୍ କହାସି, ତୋରଣ ବି ଥିଲା। ଇନ ମାଲି ମାନେ ଅଛେ, ସବୁ ମୋତିର ସୁନ୍ଦର ସୁନ୍ଦର ମାଲି ମାନେ ଥିଲା, କଲରଫୁଲ ପୁରା। ଆଉ କ୍ଲଚର ଯେ କ୍ଲଚର ଏତେ ଭେରାଇଟି ଅଛେ, ମୁଇଁ କାଣା କହିମି ପୁରା ଆପଣଙ୍କୁ। ଆପଣ ଦେଖେ, ରବର ବ୍ୟାଣ୍ଡ ମାନେ ଦେଖୁନ୍, ଆଉ ଯାଣା ବି ନେବେ ସବୁ 15 ଟଙ୍କା। ଦେଖୁନ୍ କେନ୍ ସୁନ୍ଦର ସୁନ୍ଦରଟା ମାନେ ପୁରା ଅଛେ କ୍ଲଚର ମାନେ, ଦେଖୁନ୍ ଫ୍ରେଣ୍ଡ। ଏ ସବୁ ଗୁଟେ ସାଇଡ୍ ପୁରା ଲଟକନ ଥିଲା, ଦେଖୁନ୍ ଲଟକନ, ଏଟା ବି 15 ଟଙ୍କା। ତାପରେ କ୍ଲିପ୍, ଇନ ନା ଚାବିରିଙ୍ଗ ମାନେ ବହୁତ ସୁନ୍ଦର ସୁନ୍ଦର, ଦେଖୁନ୍ ଶିବଲିଙ୍ଗର ଅଛେ ଚାବିରିଙ୍ଗ, ଆଉ ବହୁତ ପ୍ରକାର ଅଛେ ଚାବିରିଙ୍ଗ, ଆପଣଙ୍କୁ ଦେଖଉଛେ। ଏଇଟା ଦେଖୁନ୍, ଛୁଆମାନଙ୍କର ଲାଗି ନା ବହୁତ ଭଲ୍, ଛୁଆମାନେ ଆଉ ମିଷ୍ଟି ବହୁତ ଖୁସ୍ ହଉଥିଲା। ଡାଏରୀ ଟାଇପ୍‌ର, ପର୍ସର, ଆଉ ତାପରେ ଟେଡି ମାନଙ୍କର ଏନ୍ତା ବହୁତ ଜିନିଷର ଥିଲା। ତାପରେ ଦେଖଉଛେ ଫ୍ରେଣ୍ଡ, ଏଇଟା ଦେଖୁନ୍ ଲିଫାଫା ଦେଖୁନ୍, ଏଇଟା ଥିଲା 15 ଟଙ୍କା। ଏଥିନ୍ ବହୁତ ସାରା ଥିଲା ପୁରା, ଖାଲି ପାତଲ ଟିକେ ଥିଲା, ଯେନ୍ ଆଘୁ କାଲି ଯେନ୍ ମିଲୁଥିଲା। ଇନ ଡଟ୍ ପେନ୍ ମାନେ ଦେଖୁନ୍, ବଡ଼ ବଡ଼ ଡଟ୍ ପେନ୍ ମାନେ, ଛୋଟ ଛୋଟଟା। ତାପରେ କଲର୍ ଦେଖୁନ୍ ଫ୍ରେଣ୍ଡ, ଆପଣଙ୍କୁ ତ ବାକିଟା ଦେଖେଇଥିଲି। ଏଇଟା ୱାଟର କଲର୍ ଦେଖୁନ୍, ଏଇଟା ବି 15 ଟଙ୍କା ଥିଲା। ତାର ସାଙ୍ଗେ ଏନ ଡବା ମାନେ ଅଛେ ଦେଖୁନ୍, ଯେନ୍ଥିରେ କି ଚାମଚ ମାନେ ବି ଅଛେ। ଏଇଟା ପେନ୍ ଫେନ୍, ଡଟ୍ ପେନ୍ କିଛି ରଖବାରଟା ମାନେ ସବୁ ଥିଲା। କମ୍ପାସ ବକ୍ସ, ଟିଫିନ ବକ୍ସ, ଛୁଆମାନଙ୍କର ପିପି, ବାସନ ମଜା। ତାର ସାଙ୍ଗେ ଦେଖୁନ୍ ଆହୁରି ସୁନ୍ଦର ସୁନ୍ଦର ଜାର ମାନେ ଥିଲା, ଛୋଟ ଛୋଟ ଘରେ ସଜାବାର ଲାଗି, ସାମାନ ତ ରଖବାର ଲାଗି ବହୁତ ସୁନ୍ଦର ସୁନ୍ଦରଟା ମାନେ ଥିଲା ଫ୍ରେଣ୍ଡ। ଆଗକେ ମୁଇଁ ଦେଖଉଛେଁ ଆଉ କାଣା କାଣା ଅଛେ ଯେ। ଏଇଟା ଦେଖୁନ୍ ଟମାଟୋ ସସ୍, ଚିଲି ସସ୍ କିଛି ରଖବାର ଲାଗି ଥିଲା, ଯେନେ ବାହାରେ ଆମେ ଦୋକାନ ମାନକୁ ଯେନେ ୟୁଜ୍ କରସନ୍, ପର୍ସ ମାନେ ଏଇଟା ଥିଲା ଫ୍ରେଣ୍ଡ। ଛୋଟ ଛୁଆମାନଙ୍କର ଲାଗି ପର୍ସ ମାନେ, ନେଲ୍ ପଲିଶ, ତାପରେ ଇୟରିଙ୍ଗ, ରବର ଲିପଷ୍ଟିକ୍, ତାପରେ ସିନ୍ଦୁର, ଲିପ୍ ବାମ୍, ତାପରେ କାଁ କହେସନ୍ କି ମଥାମଣି, ଆହୁରି ବହୁତ ଜିନିଷ ଦେଖଉଛେଁ। ମଙ୍ଗଳସୂତ୍ର ଥିଲା ଦେଖୁନ୍, ମାତ୍ର 15 ଟଙ୍କା, ବହୁତ ଭଲ୍ ଥିଲା ପୁରା। ଇଆଡ଼େ ଦେଖୁନ୍ ଆଉ କାଣା ଅଛେ ଦେଖଉଛେଁ। ରନ୍ଧା ହଉଛେ, ଖରଖର ଟିକେ ଫ୍ରେଣ୍ଡ। କେତେ ଭିଡ଼, ମୁଇଁ ଆଉ କାଣା କହେମି, ଭିଡ଼ ଆପଣ ଦେଖିପାରବେ। ଗଜରା ଅଛି ଇନ, ଇନ ସେ ଧାଗା ରେଡ୍ କଲର୍‌ର ଗୁଟେ ଥିଲା, ଯେନ୍ଟାକି ନଜର ନାଇଁ ଲାଗିବ ଲଗାସନ୍ ଯେନ୍ଟା ଗୋଡ଼େ। ତାପରେ ମାଲି ମାନେ ଦେଖୁନ୍ ଫ୍ରେଣ୍ଡ, ହ୍ୱାଇଟ୍ କଲର୍ ମୋତିର, ଗୋଲ୍ଡେନର, ତାପରେ ଆହୁରି ସୁନ୍ଦର ସୁନ୍ଦର। ଅଧା ତ ଭିଡ଼ିଓ ବନେଇ ନାଇଁ ପାରଲି ସାୟଦ, ଏତେ ଭିଡ଼ ଥିଲେ ଯେ ପୁରା। ଦେଖିପାରବେ ଫ୍ରେଣ୍ଡ। ବେଶୀ କରି କ୍ଲଚର ଏସବୁ ଜିନିଷର ବହୁତ ଭେରାଇଟି ମାନେ ଥିଲା। ତାପରେ ଦେଖୁନ୍ ଡାଲା ମାନେ, ତାପରେ ଆମେ ଯୋଉଟା ବୋତଲ ମାନେ, ପାଏନ୍ ବୋତଲ ମାନେ ବି ବହୁତ ଭଲ୍ ଭଲ୍ ଥିଲା। ଗମଲା ଥିଲା, ଆମେ ଗମଲା ବି ବହୁତ ସାରା ଆନିଛୁ ଆମେ। ତାର ସାଙ୍ଗେ ଦେଖୁନ୍ ଟ୍ରେ ମାନେ ସବୁ ଥିଲା, ଅଛି, ଥିଲା ନାଇଁ, ଅଛେ, ବହୁତ ଦିନ ତକ୍ ରହବା ଇହାଦେ। ସାମାନ ମାନେ ଆହୁରି ନୂଆ ନୂଆ ସାମାନ ମାନେ ଆସବା, ତ ଆପଣ ମାନେ ଥରେ ଯାଇକରି ଦେଖୁନ୍। 15 ଟଙ୍କା ଦେଇ ଦେଖିକରି ଆସବାର୍ କାଣା ଅଛେ, ଭଲ୍ ଲାଗଲେ ଆନବେ, ନାଇଁ ହେଲେ ନାଇଁ ଆନବେ। ତାପରେ ଇନ ବୁକ୍ ମାନେ ଥିଲା, ଷ୍ଟୋରି ବୁକ୍ ମାନେ ଥିଲା, ଦେଖୁନ୍ ଛୁଆମାନଙ୍କରଟା ବହୁତ ସାରା, ଆଉ ସବୁ 15 ଟଙ୍କା ଥିଲା, ହେଲା, ସବୁ ପ୍ରକାର ଥିଲା। ଇନ ଦେଖୁନ୍ ସବୁ ଚାମଚ ମାନେ, ଷ୍ଟିକର ମାନେ ଅଛେ, ଚାମଚ ମାନେ ସବୁ ଅଛେ। ତାପରେ ବେବି କ୍ଲିପ୍ ମାନେ ଦେଖୁନ୍ କେତେ ସାରା ପୁରା, ପ୍ଲେନ୍‌ଟା ଅଛେ, ଡିଜାଇନ ବାଲା ସବୁ ଅଛେ, ରବର ବ୍ୟାଣ୍ଡ ମାନେ। ଆଇନ ନା ସବୁ ଚାର୍ଟ ପେପର ଟାଇପ୍ ଥିସି, ସବୁ ଏନିମଲ୍, ଅଲ୍ ଟୋଟାଲ ସବୁ ଫ୍ଲାୱାର ସବୁଥିର ନାଁ ମାନେ ଥିଲାଟା ଅଛେ। ଇୟରିଙ୍ଗ ମାନେ ଦେଖୁନ୍ ଫ୍ରେଣ୍ଡ, ଇଟା ସବୁ ପୁରା ଥାକେ 15 ଟଙ୍କା, 15। ଟିକଲି ଅଛେ, ଇଟା ସେ ମଥାମଣି କହୁଥିଲି, ଲାଇନର, ତାର ସାଙ୍ଗେ ଚାବି ରିଙ୍ଗ ମାନେ ଇଟା ଦେଖୁନ୍ ବହୁତ ସାରା। ଇଆଡ଼େ ଦେଖୁନ୍ ଟିଫିନ ବକ୍ସ ମାନେ ଅଛେ, ଆଉ ଘରେ ସଜାବାର ଲାଗି ଆପଣ କିଛି ବି ସାମାନ ରଖିପାରବେ, ଚିନି, ଚାହାପତି, ଆଉ ଯାଣା ବି ଆପଣ ଚାହେବେ, ହଳଦୀ, ନୁନ୍ ସବୁ। ଏଇଟା ସେ ମସଲା ରଖଲା ଡବା ମାନେ ଥିଲା, ପାଞ୍ଚ ପାଞ୍ଚଟା ଜାଗା କିଛି ରଖବାର ଲାଗି ଗୁଟେ ଭିତରେ। ତାର ସାଙ୍ଗେ ଫ୍ଲାୱାର ମାନେ ଥିଲା, ମିଷ୍ଟି ଲାଗି ମୁଇଁ ବି ଆନଲି ଫ୍ରେଣ୍ଡ। ତାପରେ ପାଞ୍ଜଲ ଦେଖୁନ୍ ମାତ୍ର 15 ଟଙ୍କା ଥିନ୍, ଭାବି ପାରବେ, ପାଉଁଜି 15 ଟଙ୍କା ଥିନ୍ ମାତ୍ର। ଆଉ ଇୟରିଙ୍ଗ ମାନେ ଦେଖୁନ୍ ସବୁ 15, 15ରୁ ଟଙ୍କାଟି ବେଶୀ ନାଇଁ ନା, ସବୁ 15 ଅଛି। କ୍ଲିପ୍ ମାନେ ଛୁଆମାନଙ୍କର ସୁନ୍ଦର ସୁନ୍ଦର କ୍ଲିପ୍ ମାନେ ଅଛି ସଜାବାର ଲାଗି। ତ ଦେଖୁନ୍ ଫ୍ରେଣ୍ଡ, ତ ଥରେ ହେଲେ ଆସୁନ୍। ତାର ସାଙ୍ଗେ ଛୁଆମାନଙ୍କର ଲାଗି ନା ଖେଲବାର୍ ଲାଗି ଖେଲନା ମାନେ ଅଛି, ମାତ୍ର 15 ଟଙ୍କା ଥିନ୍, ହେଟା ବି ବହୁତ ଭଲ୍ ଅଛି। ଗୁଟେ ଗୁଟେ ତ ବହୁତ ସୁନ୍ଦର ଦିଶୁଥିଲା, ମୁଇଁ ଆପଣଙ୍କୁ ଦେଖୁଛେଁ। ଗାଡ଼ି ଗୁଟେ ଥିଲା ଯେନେ ମତେ ବହୁତ ଭଲ୍ ଲାଗଲା, 15 ଟଙ୍କା ଥି ଦେଖୁନ୍। ଆଉ ମିଷ୍ଟି ଟିକେ ଟିକେ ଛୋଟ୍ ଥିଲେ ମୁଇଁ ତାର୍ ଲାଗି ଆନିଥିତି, ଆଉ ମିଷ୍ଟି ଟିକେ ଏତେ ଖେଲା ଖୁଲି ନାଇଁ କରେ ଏନ୍ତା ଗାଡ଼ି ଘୋଡ଼ା କିଛି, ତ ସେଥିର୍ଲାଗି ମୁଇଁ ତାର୍ ଲାଗି ନାଇଁ ଆନି ଦେଖୁନ୍ ଫ୍ରେଣ୍ଡ। ତ ଫ୍ରେଣ୍ଡ, ଆଜିର୍ ଭିଡ଼ିଓଟା କେନ୍ତା ହେଲା ଯେ ଆପଣମାନେ ଟିକେ କହେବେ। ଆଉ ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ ଫ୍ରେଣ୍ଡ। ଆଉ ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ଆଉ ଥରେ ଆସିକରି ଦେଖୁନ୍, ଏଇଟା ଅଛି ଆମର୍ ଲେଙ୍ଗୁ ମିଶ୍ର ଛକରୁ କାଲୀ ମନ୍ଦିର ଯିବା ରାସ୍ତା ମଝିରେ ଅଛେ, ପଡୁଛେ ଫ୍ରେଣ୍ଡ। ଦେଖବେ, ଏଇଟା ଡେବ୍ରି ସାଇଡ୍‌ରେ ଅଛେ। ଆମର ଲେଙ୍ଗୁ ମିଶ୍ର ଛକନୁ କାଲୀ ମନ୍ଦିରକେ ଗଲା ବାଟେ ଡେବ୍ରି ସାଇଡ୍‌ରେ ଏଇଟା ପଡ଼ବା ଆପଣଙ୍କୁ। ତ ଆସବେ ଆଉ ବୁଲିକରି ଥରେ ଯାଉନ୍। 15 ଟଙ୍କା ଦେଇ କାଣା ହଉଛେ ଫ୍ରେଣ୍ଡ, ଘାଇକେ ପଲେଇ ଯାଉଛେ। ତ ଏଥିରେ ଦେଖିକରି ଯିମୁ ସାମାନ ପତର, ଭଲ ଲାଗଲେ ତ ନେଇକରି ଯିବେ। ତ ଫ୍ରେଣ୍ଡ, ମୁଇଁ ତ ନାଇଁ ନିଏ ସାମାନ, କମ୍ ଦେଖିକରି ନେମି କହୁଥିଲି, ବାକି ସାମାନ ମାନେ ଏତେ ଭଲ ଥିଲା ଯେ ମୁଇଁ ବି ବହୁତ ସାରା ସାମାନ ଆନି ପକେଇଛେ ଫ୍ରେଣ୍ଡ। ଆପଣମାନେ ବି ଆସୁନ୍। ତ ଫ୍ରେଣ୍ଡ, ଆଜିର ଭିଡ଼ିଓ ଏତ୍କି, ବାଏ।